ହ୍ୟାଲୋ ଫ୍ରେଣ୍ଡସ୍, ହାଏ, ଜୁହାର, ମୁଇଁ ରିମା, ମୋର୍ ଓଡ଼ିଆ ବ୍ଲଗ୍ ରିମା ୟୁଟ୍ୟୁବ୍ ଚ୍ୟାନେଲ୍କେ ମୁଇଁ ଆପଣମାନଙ୍କୁ ସ୍ୱାଗତ କରୁଛେଁ। ଆଉ ଆପଣମାନେ କେନ୍ତା ଅଛନ୍? ଆଶା କରୁଛେଁ ଆପଣମାନେ ସମସ୍ତେ ଭଲ୍ ଥିବେ ଆଉ ଆମେ ବି ସମସ୍ତେ ଭଲ୍ ଅଛୁଁ। ତ ଫ୍ରେଣ୍ଡସ୍, ଇଟା ବାବାଜୀ ମଠରେ ଇଟା ସାଇ ମନ୍ଦିରର ବାର୍ଥଡେ ଥିଲା, ମାନେ ସାଇ ବାବାଙ୍କର ଜନ୍ମଦିନ ଥିଲା। ତ ଇଟା ଆମକୁ ଡାକିଥିଲେ, ବେଲେ ଇଟା ଆମେ ସମସ୍ତେ ଯାଇଥିଲୁଁ। ତ ଗୁଟେ ଚାଷୀ ମିଟିଂଟେ ଥିଲା ତ, ବେଲେ ଆମେ ନାଇଁ ଯାଉଁ ବୋଲି ଭାବୁଥିଲୁଁ, ବାକି ମିଟିଂଟା ସରିଗଲା, ବେଲେ ଇଟା ଆମେ ପହଞ୍ଚିଲୁଁ। ମନ୍ଦିରଟା ବହୁତ ବଢ଼ିଆ ହେଇଛେ, ବହୁତ ଭଲ୍ ଲାଗଲା। ଆମେ ଗଲୁଁ ଯେ ବହୁତ ଖୁସି ଲାଗଲା। ତ ଠିକ୍ ଅଛେ ଫ୍ରେଣ୍ଡସ୍, ଭିଡ଼ିଓକେ ଆଗକେ କଣ୍ଟିନ୍ୟୁ କରୁନ୍। ଆଉ ଯେନ୍ମାନେ ବି ଆମର୍ ଚ୍ୟାନେଲ୍କେ ନୂଆ କରି ଆସିଛନ୍, ପ୍ଲିଜ୍ ସବସ୍କ୍ରାଇବ୍ କରବେ, ବେଲ୍ ଆଇକନ୍କେ କ୍ଲିକ୍ କରବେ, ଆଉ ଲାଇକ୍ କରବେ, ଆଉ ଆମର୍ ଭିଡ଼ିଓ କେନ୍ତା ଲାଗଲା ଯେ କମେଣ୍ଟ କରବେ। ତ ଫ୍ରେଣ୍ଡସ୍, ଇଟା ଆମେ ମନ୍ଦିରରେ ଟିକେ ବସ୍ଲୁଁ। ଆଉ ଦେଖୁନ୍, ମୁଇଁ ମନ୍ଦିରର ବି ମାନେ ସବୁ ମୁଇଁ ଟିକେ ଟିକେ କିଛି କିଛି ଆପଣମାନଙ୍କର ସାଙ୍ଗେ ସେୟାର କରିଦଉଛେଁ। ତ ଫ୍ରେଣ୍ଡସ୍, ଇଟା ଆନ୍ଧ୍ରା ମାନଙ୍କର ମନ୍ଦିର୍ ଏ। ତ ସମସ୍ତେ ମାନେ ଖାଇକରି ଯିବ, ଭୋଗ ଖାଇକରି ଯିବ ବୋଲିକରି କହିଲେ। ତ ହଁ କହିଲୁଁ, ଆମେ ବି ସମସ୍ତେ ଭୋଗ ଖାଇକରି ଆସ୍ଲୁଁ। ତ ଠିକ୍ ଅଛେ ଫ୍ରେଣ୍ଡସ୍। ତ ଦେଖୁନ୍, ଇଟା ସମସ୍ତେ ଭୋଗ ମାନେ ଖାଉଛନ୍, ଆଉ ଆମେ ବି ଭୋଗ ଖାଏଲୁଁ ଆଉ ଆସ୍ଲୁଁ।